ତ ହୁମା ମନ୍ଦିର ଟିକେ ଟେଢ଼ା ଅଛେ, ଟିକେ ବଡ଼ ପୁରା ଜଷ୍ଟ ଟିକେ ଟେଢ଼ା ଅଛେ ଭିତରେ ବି। Hello friend, welcome to my new vlog. ଆଉ କେନ୍ତା ଅଛେ? ଭଲ୍ ଥିବ, ମସ୍ତ ଥିବ। ତ ଯେନ୍ଟା କି ଇହାଚିନ୍ ଗୁଟେ ବାହାରି ବାହାରି ଗୁଟେ ମସ୍ତ ଜାଗା, ଯେନ୍ଟା କି ବିଶ୍ୱ ପ୍ରସିଦ୍ଧ ହୁମା ମନ୍ଦିର। ତ ସେନ୍କି ଯିମା, ଆଉ କେନ୍ତା କେନ୍ତା ସବୁ ଲୁକ୍ ଦେଖମା ହେନ। ଆଉ ସେନ ଯେନ୍ଟା କି ମାଛ୍ କାଟିକିନି ପଥର ହେଇଯିବାର ଦୃଶ୍ୟ ଦେଖମା। ଆଉ ମାଛ ମାନେ ସେନ କେତେ କେନ୍ତା ମସ୍ତ ଦେଖମା, ଠିକ୍ ଅଛେ। ଚାଲ ବାହାରମା ହେନ, ଓକେ। ଓହୋ, ଏବେ ଯାଉଛେଁ, ଅଧା ପାର୍ ହେଇଗଲିନ, ଇହାଦେ ଆଉ ଯିମା ହୁମା ମନ୍ଦିର ଭିତରକୁ। ତ ଇହାଚିନ୍ ହୁମା ମନ୍ଦିର ଗେଟ୍ ସାମନା କରି ଆସିକିନା ଦେଖିପାରୁଥିବ, ଗେଟ୍ ସାମନାରେ ପୁରା ବୁସୁ ଅଛନ୍, ଆଉ ଭିତରକେ ଯିବାର୍ ଲାଗି ଆହୁରି ଅଛେ 4-5 କିଲୋମିଟର। ଚଲ ଯିମା। ତ ଅଧା ବାଟ୍ ହେଇଗଲିନ ପୁରା, ଏଇଟା ଦେଖିପାରୁଥିବ, ଆଉ ଏଇଟା ସବୁଆଡ଼େ ଖାଲି ଧାନ୍, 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 ମାନେ ଧାନ୍ ଗୋଟେ ଲଗେଇଛନ୍। ଏଇଟା ଡବଲ୍ ଚାଷ୍, ଯେନ୍ ଡବଲ୍ ଚାଷ୍ କରାହେଇଛେ। ଆଉ ବହୁତ ଦୁରିଆ ଯିବାର ଅଛେ, ମୁଇଁ ପାଖେ, ମାନେ ବହୁତ ଦୁରିଆ ଭିତରକେ, ହୁମା ମନ୍ଦିର ଭିତରକେ ତ ଢୁକି, ଯେନ୍ଟା କି ଗେଟ୍ ଭିତରେ ଢୁକି ଗଲିନ, ଆଉ ବହୁତ ଭିତରକେ ଯିବାର ଅଛେ। ତ ଚାଲ ଜଲ୍ଦି ଫଟାଫଟ ଯିମା, ଟଚ୍ କିନା, ଓକେ। ତ ଇହାଚିନ୍ ପହଞ୍ଚି ଗଲି, ଆଉ ଜୁତା ରହିଲା ଏଟା ଗାଡ଼ି ଏଇଟା, ଆଉ ଭିତରି ଯିମା ଭୋଗ ନେଇ। ବୋଲେ କହିଲେ ଗାଡ଼ି ଏନେ ରଖ ବୋଲେ ଏଇଟା ରଖଲି, ଆଉ ଇହାଚିନ୍ ଯିମା ଭୋଗ ଆନମା, ସବୁ ମତା ହେଇଛେ, ଖାଲି ପଇସା ଦେଇକରି ଆନବାର ଅଛେ। ତ ଚଲୋ ରେ ବବା। ତ ଇହାଚିନ୍ ପୂଜା ସାମାନ ଧରିକିନି ଭିତରକେ ଯାଉଛୁଁ। ତ ଇଆଡ଼େ ଗୁଟେ ଯୁଡ଼େ ରାସ୍ତା ଅଛେ, ଗୁଟେ ରାସ୍ତାରେ ବାହାରବାରଟା, ଆଉ ଗୁଟେ ରାସ୍ତାରେ ଭିତରକେ ଯିବାରଟା। ତ ଏଇଜେନ୍ ମନ୍ଦିର ଭିତରେ ଯାଉଛେଁ ଏଇଟା। ଆଉ ଏଇଟା ଗେଟ୍ଟା ମନ୍ଦିର, ଆଉ ଦେଖିପାରୁଥିବ ଏଇନେ କାଁ କାଁ ଗୋଟେ ଜଗିଂ ଚାଲିଛେ, ଆଉ ଭିଡ଼ ଦେଖିଥିବ ପୁରା ଲାଇନ୍ ଲଗେଇଛନ୍, ଚଢ଼ିଛନ୍। ଏଇଟା ମାନେ ମନ୍ଦିର ମାନେ ସବୁ ମନ୍ଦିର ମାନେ ଅଛେ। ତ ଚାଲ ଦର୍ଶନ କରିକି ବାହାରମା ସିଧା ହେଲା। ତ ମାଛକେ ଖାବାର୍ ଲାଗି ଇନେ ମାମା ଟିକେ ଲଡୁ ବିକୁଛେ ବୋଲେ ଇନେ ଲଡୁ ନେଇଗଲି ଇଛେନ୍ ଯୁଡ଼େ ଦନ। ଏଟା କି ଦୁଇ ଜଣକେ ଏଇଟା ଦଉଛେ 20 ଟଙ୍କା। ତ ଚାଲ ମାଛ ନେଇକି ଯିମା ଡାଇରେକ୍ଟ, ଓକେ। ତ ଇହାଚିନ୍ ମାଛ ଖାବାର୍ ଲାଗି ଲଡୁଟା ଧରିକି ଗଲି ନଡ଼ା ଘେନି କରି। ଆଉ ଇହାଚିନ୍ ଭିତରେ ତଲକେ ଯିମା ନଦୀ ନିକେ। ତ ନଦୀ ଭିତରେ ଯିବାର୍ ଲାଗି ବହୁତ ଟିକେ ମସ୍ତ ମାର୍ବଲ ଗୁଡ଼ି ଦେଖିବାରେ ଚକ୍ ଚକ୍ କରି ସବୁଆଡ଼େ। ତ ଚାଲ ଯିମା ମାଛ ମାନକେ ନଦୀ ଭିତରକେ। ତ ଇହାଚିନ୍ ନଦୀ ତଲକେ ଆସିଗଲିନ, ଏଇଟା ମାଛକେ ଲଡୁ ଦେବାର୍ ଲାଗି ଘେନି କରି ଆନଲି। କେତେ ଟି ଲୋକ୍ ଇନେ ମାଛ ମାନକୁ ଲଡୁ ଦଉଛନ୍ ଦେଖିପାରୁଥିବ। ଆଉ ମାଛ ଦେଖିବ କେତେ ବଡ଼ ବଡ଼ ମାଛ ମାନେ, ବହୁତ ଜୋର ମାଛ ଅଛନ୍। ଦେଖିଥିବ କେନ୍ତା ହଲକା ମାନେ ମାରୁଛନ୍ ବି। ଆଉ ଇହାଚିନ୍ ଇନେ ମୁଇଁ ମାଛ ମାନକୁ ଲଡୁ ଦେବି ବୋଇଲେ ଏଛେନ୍ ଇନେ ବସି ପଡ଼୍ସି। ତ ଇନେ ବସି ପଡ଼୍ମା, ଆଉ ତ ମୋବାଇଲ୍ ଧରିଛେଁ ବୋଇଲେ ଆଡ଼େ ଗୁଟେ ହାତେ ଦେଇ ନାଇଁ ହୁଏ ନା ବୋଇଲେ ସେଥିର୍ଲାଗି ଇନେ ବସିକରି ଏଛେନ୍ ଦେମା। ଦେଖ କେନ୍ତା ମସ୍ତ ମାଛ ମାନେ ଅଛନ୍, ବଡ଼ ବଡ଼ ମାଛ ମାନେ। ହୁମା ଟେମ୍ପଲ୍ ରେ ବାବା। ତ ମାଛ ମାନଙ୍କୁ ଲଡୁ ଦେଲୁ, ଏଇ ଯେନ୍ ଛେଲିଟେ ପଲେଇଛେ, ଏଇଟା ଛେଲିକେ ବି ଲଡୁ ଖୁଆଉଛେଁ, ଆଉ ଦେଖିପାରୁଥିବ ଛେଲି ବି ଖାଉଛେ। ଆଉ ଇଆଡ଼େ ଲୋକଟା ମସ୍ତ ଅଛେ, ଏଇଟା ଡଙ୍ଗାଟେ ଅଛେ ଏନେ। ଆର ସାଇଡ୍ ଯିବାର୍ ଲାଗି ଡଙ୍ଗା ଅଛେ, ଆଉ ମାଛ ମାନେ ଦେଖିବ କି ବହୁତ ଜୋର ମାଛ ଅଛନ୍, ଦେଖିପାରୁଥିବ ପୁରା ଡେଗା ଡୁଗି କରିଛନ୍ ପୁରା, ସେ ଆଡ଼େ ବି ପୁରା ଇଆଡ଼କେ ପୁରା ଖାଲି ମାଛ ମାଛ। ଆଉ ଲୋକ୍ ମାନେ ଦେଖିବ, ଭିଉଟା ଦେଖ, ସବୁ ଭିଉଟା ଦେଖିପାରୁଥିବ। ତ ଏଛେନ୍ ମାଛକେ ଲଡୁ ଫଡୁ ଦେଇ ସାରିଲିନ, ଏଛେନ୍ ଯାଉଛେଁ ଉପରକେ, ଆଉ ଦେଖମା ବହୁତ କିଛି ଦେଖ ଅଛି କେ। ତ ଏଛେନ୍ ଉପର ଦେଖମା ଆଉ ମନ୍ଦିରର ଭିଉଟା କେନ୍ତା କେନ୍ତା ଦେଖମା, ଠିକ୍ ଅଛେ, ମସ୍ତ ମନ୍ଦିର, ଠିକ୍ ଅଛେ, ଚଲୋ। ଆଉ ମନ୍ଦିର ଟିକେ ଟେଢ଼ା ଅଛେ, ହୁମା ମନ୍ଦିରଟା ଟେଢ଼ା ଟିକେ ଅଛେ, ଦେଖିପାରୁଥିବ ପୁରା। ତ ଇହାଚିନ୍ ସବୁ ଦେଖା ଦେଖି ସଇଲା, ଆଉ ଇହାଚିନ୍ ହନୁମାନ ମନ୍ଦିର ନିକେ ଆଇଥିଲି, ପୁରା ଦେଖିପାରୁଥିବ ଲୋକ୍ ହନୁମାନ ମନ୍ଦିର। ତ ଇଜେନ୍ ଯିମା ବାହାରମା, ଚାଲ। ମନ୍ଦିର ସବୁ ଦର୍ଶନ କରି ସାରିଲୁଁ, ତ ଇହାଚିନ୍ ବାହାରମା, ଠିକ୍ ଅଛେ, ଚାଲ। ତ ହୁମା ମନ୍ଦିର ଦର୍ଶନ କରି ଜାନ ବାଟକେ ଆସିଗଲିନ, ଆଉ ଗୁଟେ ଜିନିଷ୍ ମତେ ଭଲ୍ ନାଇଁ ଲାଗଲା, କାଏଁ ନା କି ଯେନ୍ଟା ଦେଖବାର୍ ଲାଗି ଯାଇଥିଲି ସେଟା ନାଇଁ ପାଇଲି, ଯେନ୍ଟା କି ମାଛ ଗାଡ଼ି ପଥର ହେଇଛେ ମାଝି, ହେଟା ଦେଖି ନାଇଁ ପାରଲି, ହେଟା ଭଲ୍ ନାଇଁ ଲାଗଲା। ତ ନଦୀର ଆର ପଟେ ଥିଲା ବେଲେ ନାଇଁ ଯାଇ ପାରଲି। ଠିକ୍ ଅଛେ, ଅଲଗା କେନ୍ ଦିନ ଆଉ ଥରେ। ଭିଡ଼ିଓ ଭଲ୍ ଲାଗିଲେ ଲାଇକ୍ କରିଦିଅ, ସେୟାର କରିଦିଅ, ସବସ୍କ୍ରାଇବ୍ କରିଦିଅ। ବିଦାୟ।